ଇଟା ହଉଛେ ହୀରାକୁଦ ଡ୍ୟାମ୍‌ର ଡାଇକ୍ ରାସ୍ତା, ଯେନ୍ ଜିରୋ ପଏଣ୍ଟ ଆଡ଼େ। ତ ଇ ଜାଗାରେ ଟିକେ ବସଲେ ଗୁଟେ ଇନର୍ ନଜାରା ଗୁଟେ ବହୁତ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି। ଦେଖୁଛ କେନ୍ତା ସନସେଟ୍‌ର ଗୁଟେ ମଜା ଲାଗୁଛେ, ବଢ଼ିଆ ଲାଗୁଛେ। ଆଉ ଇ ସବୁ ଜିନିଷ କ୍ୟାପଚର କଲେ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଇନ ଟିକେ ବସଲେ ଶାନ୍ତି ବି ଲାଗ୍ସି। କେନ୍ ଦିନ ବୁଲି ବୁଲି ଆସିଲେ ଇ ଜାଗାରେ ବସବ ସନ୍ଧ୍ୟା ଟାଇମ୍‌ରେ, ବହୁତ ବଢ଼ିଆ ଲାଗ୍ସି। ତ ଆମେ ଆକ୍ଚୁଆଲି କାହିଁ ଆଇଛୁଁ, ଇଟା ହୀରାକୁଦ ଡ୍ୟାମ୍‌କେ ବୁରୋ ଖାଇ ଆଇଛୁଁ। କାଏଁ ଯେ କି ବୁର୍ଲାରେ ବୁରୋ ଗଛ୍ ମାନେ ନାଇଁ ମିଲବାର୍। ତ ଇନକେ ଯାଉଛେ, ଇନ ବୁରୋ ଗଛ୍ ମାନେ ଅଛେ, ଏଠାନେ ବୁରୋ ଖୁଜମା ଆଉ ଖାଏମା ବୋଲି ଭାବିଛୁଁ। ଆଉ ଦେଖ ନଜାରା ଇଟା ପାଖୁ, ଓଃ, क्या नज़ारा है! ତ ଏଠାନେ ଆମେ ଫେର୍ କାଁ କରୁଛୁଁ, ବୁରୋ ଗଛ୍ ଖୋଜୁଛୁଁ। ତ ଫାଇନାଲି ବୁରୋ ଗଛଟେ ପାଇଯାଇଛୁଁ, ବହୁତଟେ ବୁରୋ ହେଇଛେ। ତ ଲେଦା ନାଇଁ ପାଇଲୁ ବୋଲି ଭାଇ ଉପରକେ ଚଢ଼ଲେ ଆଉ ଗଛକେ ଝୁନବାର୍ ଥି ଲାଗିଛନ୍। ଆଉ ପଡୁଛେ, ଦୁଇ ତିନିଟା ଲେଖା ପଡୁଛେ। ବେଲେ ଆମେ ଭାଇକେ କହେଲୁ, ଦେଖ, ଲେଦା ତ ନାଇଁନ, ତମେ ଗଛକେ ଝୁନୁଛ, ଜୋର୍ ସେ ଟିକେ ଝୁନ, ନାଇଁ ହେଲେ ବୁରୋ ନାଇଁ ପଡ଼େ। ତ ଭାଇ ଟିକେ ଫେର୍ ଜୋର୍ ଲଗାବେ, ଦେଖୁଁ ଫେର୍ ଝୁନି ପାରୁଛନ୍ କି ନି ବୋଲିକରି। ୱାଓ, ଲାଗିଛନ୍। ହଁ, ହଁ, ପଡୁଛେ, ପଡୁଛେ, ପଡିଛେ। ଭାଇ ସକ୍ସେସ୍, ବହୁତଟେ ମିଲଲା। ଆଉ ଇଟା ଭାଇ ଉତରୁଛନ୍, ଉତରି ସାରିଲା ପରେ ଦେଖୁଛ କେଡ଼େ ବଡ଼ ବଡ଼ ବୁରୋ, ବଢ଼ିଆ। ତାପରେ ଏଠାନେ ଯାଉଛୁଁ, ଗୁଟେ ଠାନେ ବସମୁ, ଆରାମସେ ଟିକେ ଖାଏମୁ। ସାଙ୍ଗେ ଆନିଛୁଁ ନୁନ୍, ମିର୍ଚା, ଲେସୁନ୍ ଧରିକିରି ପଲେଇ ଆଇଛୁଁ। ବାଟି ନାଇଁ ଥାଇ ବେଲେ ହେଟା କାଁ କଲି, ସ୍ପାଇସ୍ ଅପ୍ ବୋତଲକେ ନେଲି ଆଉ ବନେଇକି ଟିକେ ଦଲି ଦେଲି। ଓଃ, ତାର୍ ମଜା ଆସିଯିବା। ଏଛେନ୍ ବୁରୋରେ ଖାଇଲେ ଭଲ୍ ଲାଗ୍ବା। ଏ ଦେଖୁଛ ବୁରୋ, ତାର୍ ସାଙ୍ଗେ ଖାଇଲେ ଗୁଟେ ବହୁତ ବଢ଼ିଆ ଲାଗୁଛେ। ଜାନୁଛେ ସବକର୍ ମୁହେଁ ପାନି ହେଇଥିବା। ଇ ସାଇଡ୍‌କେ ଦେଖ, ଡଙ୍ଗାରେ ମସ୍ତ ଲୋକମାନେ ମଜା ନଉଛନ୍। ଆଉ ପଟେ ତ ପୁରା ସେ ଛତାରେ ଝୁଲୁଛେ ରେ ବୁଆ, ହେ ଉପରେ ଲୋକ୍ ଗୁଟେ ଝୁଲୁଛେ। ବନେ ଦୂରେ ଅଛନ୍, ଜୁମ୍ କରିଛେଁ ଇଟା। ବଢ଼ିଆ ନଜାରା ଅଛେ। ଇ ସାଇଡ୍‌କେ ଟିକେ ଦେଖମା ବେଲେ ଦେଖ, ଦେଖ, ଦେଖ। ଇ ସାଇଡ୍‌ରେ ଜଣେ ଟିଉରେ ମାଛ୍ ମାରୁଛେ। ଆମେ ମାଛ୍ ନେବାର୍ ଲାଗି ବି ଟିକେ ଭାବଲୁ, ପାଖ୍କେ ଆସିଲେ ନେମୁ ବୋଲିକରି, ଲେକିନ୍ ସେ ତ ଦୂରେ ଅଛେ, ସେ ପାନି କୁଆଲି ଲେଖେନ୍ ଦିଶୁଛେ, ଏତ୍କି ଦୂରେ ଅଛେ ଯେ। ବେଲେ ଟାଇମ୍ ନାଇଁ ହୁଏ, ଅନ୍ଧାର ହେଇଯିବା, ତାର୍ ଆଗରୁ ଘରକେ ଯିମୁ। ବେଲେ କାଁ କରମୁ ଆଉ, ଗୁଡ଼ା ଖାପୁଁ ଆର୍ ଘରକେ ଯାଉଁ।